ଶାଢ଼ୀ ଆମର୍ ବାବୁର ବାର୍ଥଡେ ଦିନେ ପିନ୍ଧମି। ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଦେଖୁନ୍, ଇହାଦେ ତ ବାଜିଛେ 9:30, ଆଉ କାମ ଧାମ ସବୁ ସାରିଲିନ। ଆଜି ହଉଛେ ଶନିବାର, ଆଉ ଇହାଦେ 9:30 ହେଇଛେ, ଆଉ ଶୁଇଛେ ରିସା, ଶୁଇଛେ ତାଲି। ଆଉ ଇଶାର ବି ଆଜି ସ୍କୁଲ ଛୁଟି, ଆଉ ଇଶା ବି ହେଟା ଉଠଲାନ। ଆଉ ନିକେ ଇହାଦେ ସବୁ ପୂଜା ପୂଜି ସାରିଲି। ଆଜି ପୁରା ଘର୍ ପୁଛା, ଆଜି ପୁରା ମତେ ବହୁତ ଲେଟ୍ ହେଇଗଲା। ସବୁ ଘର୍ ବନ୍ଧେଇ କୁରାଇ ପୁରା ସବୁ ଘର୍ ଦୁଆର ସବୁ ପୁଛା ପୁଛି କଲି, ଆଉ ସବୁ କପଡ଼ା ବି ଶୁଖେଇ ସାରିଲିନ। ଯେହେତୁ ଦେଖୁନ୍, ଦୁଇପହର ବେଲା 12-1 ବଜେ ତକ୍ ଖରା ହଉଛେ, ମଝିରେ ମଝିରେ ବର୍ଷା ହଉଛେ ବୋଲିକିରି ସାଙ୍ଗେ ସାଙ୍ଗେ ଜଲ୍ଦି ଏକା ଆଜି ପହଲା ପହଲା ଏ କପଡ଼ା ଶୁଖେଇ ଦେଇଛେ, ଜଲ୍ଦି ଶୁଖିଯିବା ବୋଲିକିରି। ଆଉ ଆଜି ଆଉ ଗୋଟେ କଥା, ଆଉ ଆଜି ରାତି ନିକେ ଆମେ ଭୁବନେଶ୍ୱର ଯାଉଛୁ, ଆଉ ମା ଯିବେ ପୁନା, 24 ତାରିଖ। ବୋଇଲେ ଲିଜି ଘର୍ ସାଙ୍ଗେ, ମୋର୍ ଭାଞ୍ଜି ଘର୍ ସାଙ୍ଗେ ଯିବେ ସେମାନେ। ବୋଇଲେ ମୋର୍ ଆଈ ଶାଶୁ ସେନେ ପୁନାରେ ଅଛନ୍, ମୋର୍ ମାମୁଁ ଶ୍ୱଶୁର ଘରେ। ବୋଇଲେ 4-5 ବରଷ ହେଲାନ ମୋର୍ ଶାଶୁ ନି ଦେଖବାର୍ ତାକର୍ ମା'କେ, ଭିଡ଼ିଓ କଲ୍ରେ ଦେଖସନ୍। ବାକି ନିକେ ଇଟା ସେମାନେ ତାକୁ, ବୋଇଲେ ମୋର୍ ସେ ଭଞ୍ଜାକେ ଟୁର୍ ପଡ଼ଲା, ବୋଇଲେ ସେମାନେ ଯାଉଥିଲେ ଯେ ନିକେ ଇଟା ସମସ୍ତେ ମିଶିକରି ଯାଉଛନ୍। ବୋଇଲେ ବାପା ନି ଯିବାର୍। ବୋଇଲେ ଇନୁ ଭୁବନେଶ୍ୱର ଛାଡ଼ି ଯିବା କିଏ, ଦାଦା ନି ନ ଇନେ, ଇମାନେ ତ ଗଲେନ କେଦାରନାଥ। ତାପରେ ହେଥିର୍ ଲାଗି ମୁଇଁ ଯିମି ଆଜି, ଆଉ ଯିମି ଆଉ ମା'କେ କାଲି ଛାଡ଼ି କରି ଫେର୍ ସେହି ବସ୍ରେ ରିଟର୍ନ କରିକରି ଫେର୍ ଘେ ଆସ୍ମି। ଆଉ କାଲି ମୁଇଁ କେନ୍ ଶାଢ଼ୀ ଆନ୍ଲି, ଚାଲୁନ୍ ଆପଣମାନଙ୍କୁ ଦେଖଉଛେଁ। କାଲି ନିକେ ବିଲକୁଲ ବି ଭଲ୍ ନି ଲାଗ୍ଲା କେନ୍ ଶାଢ଼ୀ ମାନେ। ବୋଇଲେ ସେଥର ଯେନ୍ ସୁଭି ଯେନ୍ ପିନ୍ଧିଥିଲା, ରାନୀର୍ ବିହା ବେଲେ, ହେନ୍ତାଟା ମାନେ ଥିଲା। ବୋଇଲେ ସେଟା ତ ସେ ପିନ୍ଧଲାନ, ରେଡ୍ ବ୍ଲୁରେ ମତେ ବି ଗୁଟେ ଭଲ୍ ଲାଗୁଥିଲା, ବାକି ନିକେ ସମାନ ସମାନ ହେଇଯିବା, ଆଉ ମୋର୍ଟା ନେଇକରି ପିନ୍ଧୁଛ ବୋଲିକିରି ଭାବବେ ବୋଲିକିରି ନିକେ, ସେଥିର୍ଲାଗି ଏକା ମୁଇଁ ନି ଆନ୍ଲି, ସମାନ ହେଇଯିବା ବୋଲିକି। ବୋଇଲେ ମତେ ବୋଲବେ କି ସୁଭିର ଶାଢ଼ୀ ଆନି, ମାଗି ଆନିକିରି ପିନ୍ଧିଛ ବୋଲବେ ଆପଣମାନେ। ବୋଇଲେ ମୁଇଁ ଅଲଗା, ବୋଇଲେ ମୋର୍ ପାଖେ ସପ୍ଟାପର୍ ନି ଥାଇ, ଅଛେ ଗୁଟେ ଯେ ପୁରୁଣା ହେଇଗଲାନ ସେଟା ବିହା ବେଲର୍ଟା ଗୁଟେ। ବୋଇଲେ ଇହାଦେ ସପ୍ଟାପର୍ ଗୁଟେ ଆନ୍ଲି ସିମ୍ପଲ୍ ଡିଜାଇନ୍ର। ଆଉ ଚାଲୁନ୍ ଆପଣମାନଙ୍କୁ ଦେଖାମି। ଆଉ ହେଟା ପୂଜା ଶାଢ଼ୀ ଦୁକାନ ଗଲୁ, ସେନେ ଭଲ୍ ନି ଲାଗ୍ଲା, ସୁଭିର ବି ପସନ୍ଦ ନି ଲାଗ୍ଲା। ଲାଷ୍ଟକେ ସେ ଅନଲାଇନ୍ ମଗାମି ବଏଲା। ଆଉ ତାର୍ ଶାଢ଼ୀ ହେଟା ବସ୍ରେ, ବୋଇଲେ ଅନଲାଇନ୍ ମଗାଲେ ନିକେ ପଠେଇଦେବେ। ଆଉ ମୁଇଁ ଆନ୍ଲି, ମୁଇଁ ଫେର୍ ଅପ୍ସରା ଜୋନ୍ ଗଲି, ଅପ୍ସରା ଜୋନ୍ରେ ଭଲ୍ ଲାଗ୍ଲା ଗୁଟେ, ତ ଆନ୍ଲି। ଆଉ ଡବଲ୍ ବର୍ଡ଼ର୍ ବାଲା ବି ଶାଢ଼ୀ ମାନେ ଆସୁଛେ, ଯେନ୍ଟା ସମ୍ବଲପୁରୀ ଶାଢ଼ୀ ବାଗି ଦିଶୁଥିଲା, ସେଥିର୍ଲାଗି ନି ଆନ୍ଲି। ଆଉ ସପ୍ଟାପର୍ ଗୁଟେ ମୋର୍ ପାଖେ ନିନ, ଆଉ ସପ୍ଟାପର୍ ଗୁଟେ ରଖ୍ସି ବଏଲି। ଆଉ ସ୍କାଏ କଲର୍ର ଶାଢ଼ୀ ବି ନି ଥାଇ ମୋର୍ ପାଖେ। ଚାଲୁନ୍ ଦେଖାମି। ଆଉ ଆଜି ନିକେ ଦେଖୁନ୍, ମୁଇଁ ଆଜି ଶନିବାର ହେଲାନ, ଆଜି ଯିମି, ବୋଇଲେ ମୁଇଁ ସୋମବାର ଦିନେ ଫିରମି। ସୋମବାର ଦିନେ ଫିରଲେ ଫେର୍ କେଭେ ବ୍ଲାଉଜ୍ ସିଲାମି, କେଭେ କାଣା କରମି ବୋଲିକିରି କାଲି ହେଟା ଗଲୁ, ଆଉ ଘିନି ଘୁନା ଆନିଛୁଁ। ଆଉ ଝୁନିକେ ବି ପସନ୍ଦ ନି ଲାଗ୍ଲା ଭିଡ଼ିଓ କଲ୍ରେ, ବୋଇଲେ ସେ ବି ମୁଇଁ ଶାଢ଼ୀ ନି ଘିନେ, ମୁଇଁ ହେନେ ଦେଖିମି ତ ଦେଖିମି, ନିଲେ ମୁଇଁ ପଛେ ଘିନମି ବଏଲା। ବୋଇଲେ ତାର୍ ବି ନି ହେଇପାରିଲା, ବୋଇଲେ କାଲି କାହାରି ପସନ୍ଦ ନି ଆସ୍ଲା, ମୁଇଁ ଗୁଟେ ଶାଢ଼ୀ ବାଧ୍ୟ ହେଇକରି ଆନ୍ଲି। ଆଉ ଇହାଦେ ହେଟା ଯାଉଛେଁ ବ୍ଲାଉଜ୍ ଫ୍ଲାଉଜ୍ ସବୁ ଦେଇଦେମି, ବୋଇଲେ ମଙ୍ଗଳବାର ଦିନ ତକ୍ ମୋର୍ ବ୍ଲାଉଜ୍ ବି ରେଡ଼ି ହେଇଯାଇଥିବା। ତ ଚାଲୁନ୍ ଦେଖୁଛେଁ କେନ୍ତା ଶାଢ଼ୀ ମୁଇଁ ଆନିଛେଁ ଯେ। ତ ଏଇଟା ତ ମୁଇଁ ଅପ୍ସରା ଜୋନ୍ରୁ ଏକା ଆନିଛେଁ ଶାଢ଼ୀ। ଆଉ ଏଇଟା ଦେଖୁନ୍ ପାଟ। ଆଉ ଏଇଟା ସ୍କାଏ ଅଛେ, ଆଉ ଫୋନ୍ ଲାଇଟିଂ ଲାଗି ଟିକେ ବେଶୀ ବ୍ଲୁ ଦିଶୁଛେ, ବାକି ଏଇଟା ପୁରା ସ୍କାଏ ଅଛେ, ଆଉ ବହୁତ ବଢ଼ିଆ ସାଇନିଂ ଅଛେ। ରାନୀ କଲର୍ ବ୍ଲାଉଜ୍, ଆଉ ରାନୀ ଆଉ ସ୍କାଏର କମ୍ବିନେସନ୍ ଅଛେ ଏଇଟା। ଆଉ ତାର ମୁହଁ ବି ଭଲ୍ ଲାଗଲା କେତେ। ଆଉ ଆକ୍ଚୁଆଲି ମୋର୍ ସପ୍ଟାପର୍ ଶାଢ଼ୀ ମତେ ବହୁତ ଭଲ୍ ଲାଗ୍ସି, ବାକି ନି ଥାଇ ମୋର୍ ପାଖେ। ଆଉ ଏଇଟା ମୁଇଁ ତାର ଆଁଚଲଟା ଦେଖେଇ ଦଉଛେ। ଆକ୍ଚୁଆଲି ଚେକ୍ ନି କରବାର୍ ତାଲେ ଶାଢ଼ୀ, ଉପରୁ ଉପରୁ ଦେଖିକରି ହେଟା ପଲେଇ ଆସ୍ଲି। ଆଉ ଏଇଟା ଦେଖୁନ୍। କେନ୍ତା ଦିଶୁଛେ ଯେ କହେବେ। ଆଉ ଇ ଶାଢ଼ୀ ଆମର୍ ବାବୁର୍ ବାର୍ଥଡେ ଦିନେ ପିନ୍ଧମି। ରାନୀ କଲର୍ର ଚୁଡ଼ି, ହଁ, ରାନୀ କଲର୍ ଚୁଡ଼ି ଅଛେ, ଘିନବାକେ ନି ପଡ଼େ। ତ ଏଇଟା ହଉଛେ ମୋର୍ ଶାଢ଼ୀ, ଆଉ ଏଇଟା ମା ଘରେ ଦେଇଛନ୍। ଆଉ ମତେ କମେଣ୍ଟ ଆସିଥିଲା, ଜଣେ କି ଦୁଇ ଲୋକ୍ କରିଥିଲେ, ତମର୍ ବାବୁର୍ ବାର୍ଥଡେକେ ତମକୁ ଶାଢ଼ୀ ନି ଦିଅନ୍ କେଁ ବୋଲିକିରି। ଆଉ ଦେଖୁନ୍, ଶାଢ଼ୀ ଦେଲେନ, ଝୁନିର୍ ପଇସା ସିଆଡ଼ୁ ଡିପୋଜିଟ୍ ବି କରିଦେଲେନ, ଫୋନ୍ ପେ କରିଦେଲେନ, ସେନେ ସେ ଘିନବା ବୋଲିକିରି। ଆଉ ମୋର୍ଟା ତ ଏଇଟା କାଲି ଘିନି ଆନଲୁ, ଆଉ ସୁଭି ଅମିତ୍ ସାଙ୍ଗେ ଯାଇକରି। କେନ୍ତା ଦିଶୁଛେ ଯେ କହେବେ, ମତେ ତ ଭଲ୍ ଲାଗଲା। ବାକି ସବୁ ଡିଜାଇନ୍ ଗୁଟେ ରଖିଥିବାର କଥା, ଗୁଟେ ଶାଢ଼ୀରେ ଥୋଡ଼ି ନା ଦିନ ଯାଉଛେ ଆଜ୍ଞା, ସବୁ ପ୍ରକାର ପାଟ ଗୁଟେ ଗୁଟେ ରଖିଥିବାର କଥା। ତାପରେ ଇହାଦେ ତ ଆଉ କିଛି ବିହା ପର୍ବପନ୍ କିଛି ନିନ, ଆଉ କାଣା କେ ଘିନ୍ମା। ବାପା ନିକେ ଏଇଟା ସବୁ କାର୍ଡ ମାନେ ଦଉଛନ୍, ଆଉ ଏଇଟା ଆମର୍ ସାଇଡ୍ ଘରେ ଯେନ୍ କ୍ରିଷ୍ଣା ଘର୍, ସେମାନେ ନାଇଁନ, ଆଉ ତାକର୍ ଖେଡ଼ା କାର୍ଡ ଦେଇଥିଲେ ଆସ୍ଲେ ଦେଇଦେବୁ ବୋଲିକି, ବାକି ସେମାନେ ଆସ୍ବେ ଇହାଦେ କିନି କିଏ ଆନେ, 15 ଦିନ ବଲାଙ୍ଗୀରେ ବେଲେ 15 ଦିନ ତାକର୍ ଗାଁ ଥି ରହେସନ୍, ମାନେ ଏକଦମ୍ ଖରା ବି ଭଲ୍ କରୁଛେ, ହେଥିର୍ଲାଗି ମୁଇଁ କପଡ଼ା ଲତା ଶୁଖେଇ ଦେଲିନ। ଆଉ ବାପା ମାର୍କେଟ ଯିମି ଯାଉଛେଁ ବୋଲୁଥିଲେ, ଆଉ ସବୁଆଡ଼େ କାଢ଼ କୁଢ଼ି ବାଣ୍ଟି ଦେଇକରି, ଆଉ କାଲିଠାନୁ ବର୍ଷା ଅଛେ ବୋଲୁଛନ୍, ବର୍ଷା ହେଇଗଲେ ନିକେ ସବୁ ପୁରା ଗଡ଼ବଡ଼ ହେଇଯିବା। ଆଉ ପୁରା ମସ୍ତ ଖରା କରୁଛେ। ବନ୍ଧାକୋବି 10 କେଜି ରହୁଛେ, ଏ ଗାଜର 4 କେଜି, ଇଟା ମୁଇଁ ଇଟାକେ ନି ନିଜେ ଘିନି ଆନମି। ସୁଧୀର ବାପା ଆଏବେ ପରେ ଆଗର ଦିନ। ହଁ, ଭଲ ହେବା। ଦୁଇଟା ବେଗ୍ ନେଇକରି ଅଟୋଟେ ହେଟାକେ ଡାକିଦେଲେ, ସେ ଯେନ୍ ଆମର ଅଟୋକେ। ସାଙ୍ଗେ ସାଙ୍ଗେ ଖରା ହଉଥିଲା, ସାଙ୍ଗେ ସାଙ୍ଗେ ଦେଖୁନ୍ ବାଦଲ କରିଦେଲାନ। ଇହାଦେ କପଡ଼ା ଲତା ଶୁଖେଇଛେଁ ଦୁଟେ, ଆଉ ଖାଲି ଭଗବାନକେ ଡାକୁଛେଁ 12-1 ବଜେ ତକ୍ ଖାଲି ଟିକେ ଖରା କରିଗଲେ ନିକେ ମୋର୍ କପଡ଼ା ଶୁଖିଯିବା ବୋଲିକିରି। ଆଉ ଇହାଦେ ଏଇଟା ନିକେ 11, 11:30 ହେଇଗଲାନ। ଆଉ ବର୍ଷା ହେବା ଭଳିଆ ଲାଗଲାନ, ସେଥିର୍ଲାଗି ଇଟା ଉପରକେ ଆସିଥିଲି, ଆଉ କପଡ଼ା ଲତା ଉଲି ଦେମି ବୋଲିକିରି। ନିହେଲେ ଆସୁନ୍ ଆସୁନ୍ ଏକା ନିକେ ବର୍ଷା ହେଇଗଲେ ପୁରା ଉପରକେ ଆସ୍ଲା ବେଲକେ ଭିଜି ଯାଇଥିସିନ। ବେଲେ ରନ୍ଧା ବଢ଼ା ସେଟା ଚାଲିଛେ। ଆଉ ଆଜି ଇଟା ରାନ୍ଧମୁ ମାଖନ୍ ଶାଗ୍। ଆଉ ଇଟା ଆମର୍ ଘର୍ ସାମ୍ନା, ବେଲେ ଘର୍ ଆମର୍ ବାଟେ ବାଟେ ହେଇଛେ। ଆଉ ସେଟା ତୁଲି ଆନିଛୁଁ ଶାଗ୍କେ, ଆଉ ଇଟା ପିଠା ଖାଉଥିଲି। ଆଜି ମା ପିଠା ବନେଇଛନ୍, ଆଉ ରାତିରେ ନେଇକରି ଯିମୁ ବୋଲିକିରି ବି ପିଠା ନାନୀ ଘର୍ ଲାଗି ବି ବନା ହେବା। ଆଉ ନାନୀ ଏଇଟା ପଢୁଥିଲେ ପେପର୍, ଆଉ ନାନୀ ଘରେ ବି ଆସିଗଲେନ। ମୁଇଁ ତ ଇହାଦେ କେତେଟେ ଭିଡ଼ିଓ ଆଉ ନି ବନାଲି। ଆଉ ରନ୍ଧା ବଢ଼ା ଦେଖୁନ୍, ଏଇଟା ମାଖନ୍ ଶାଗ୍। ଆଉ ମାଖନ୍ ଶାଗ୍ ଏଇଟା ଫାର୍ଷ୍ଟ ଟାଇମ୍, ଫାର୍ଷ୍ଟ ବେଲେ ନିକେ ଏଇ ବର୍ଷର ମାଖନ୍ ଶାଗ୍ ପୁରା ମସ୍ତ ଲାଗୁଛେ। ଆଉ କଡି, ମାଖନ୍, ଜହ୍ନି ଦେଇକରି ଆଉ ଗୁରସ୍ ପୁରା ସରସରା ଦେଖୁନ୍, ଦେଖି ପାରୁଥିବେ। ଆଉ ଦେଇକରି ସେଟା ରାନ୍ଧିଛେଁ। ଆଉ ଚାଲୁନ୍, ଆଉ କାଣା କାଣା ରନ୍ଧା ବଢ଼ା ହେଇଛେ ଯେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆଉ ଏଇଟା ତ ହେଲା ଡାଲି, ଆଉ ରନ୍ଧା ବଢ଼ା ବେଲେ ଚାଲିଛେ, ଏଇଟା ନି ସରବାର୍ ତାଲି। ଆଉ ଏଇଟା ଆମର୍ ଘରର୍ ମୁଗ୍ ଦାଏଲ୍ ଦେଶୀଟା। ଆଉ ଏଥିରେ ଘି ପରଜା ହେସି ବେଲେ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି ପୁରା। ଆଉ ଅରୁଆ ଭାତ୍ ସାଙ୍ଗେ ତ ନି କହୁନ୍, ବେଲେ ଦାଏଲ୍ ଆଉ ଶାଗ୍ ହେଇଛେ, ଆଉ ବାକିଟା ହେଟା ପରିବା ହେଟା କଟାକୁଟି କରୁଛୁ, କାଣା ରାନ୍ଧମୁ ଯେ ଡିସାଇଡ଼୍ ନି କରବାର୍ ତାଲି। ଗଲା। ତ ଏଇଟା ଦେଖୁନ୍, ଏଇଟା ମାଖନ୍ ଶାଗ୍, ଗୁରସ୍ ସର୍ ସର୍ ଗୁରସ୍ ଦେଇକରି ଦାଏଲ୍। ଆଉ ଏଇଟା ସିରେଲ୍ ଶାଗ୍, ଦହି ବାଇଗଣ, ଆଉ ଏଇଟା ମିଲ୍ ମେକର୍। ତ ଏଇଟା ଆମର ଯେ ରନ୍ଧା ବଢ଼ା। ଇଆଡ଼େ ଖାଉଛନ୍ ମାତେଶ୍ରୀ। ଭାତ ଖା ମାମା। ବବନ ଦିଦି। ଓ ବବନ ଦିଦି। ବବନ ଦିଦି। କିଏ ନଙ୍ଗଲି ହେଇକରି କେ ବୁଲସି? କପଡ଼ା ମାନେ ଗୁଟେ ବି ନାଇଁ। ଆ ତ ଦେଖମା, ମୁଇଁ ତ ଗେଷ୍ଟ ରୁମେ ସବୁ ରଖିଦେଇଛେ ସବୁ। ମୁଇଁ ତ ସେ ଗୀତା ଘର ଆଡ଼େ ସବୁ ସେ ଅଧା ଇଏ ଅଧା ଶୁଖିଛି। ସବୁ ଫ୍ୟାନ୍ ବି ନି ଲଗାବାର ଫ୍ୟାନ୍। ସାରା ବର୍ଷା ଯେ ମୁଁ ଭାବିଲି କି ଶୁଖିଯିବା ବାବୁର ପ୍ୟାଣ୍ଟ ସାର୍ଟ ମାନେ ବୋଲି, ଆର୍ ବନ୍ଦ ହେଇଗଲା। ଏଟା ରଖୁଛେ ତୋର ମା ଫଟୋ। ବାଏ ବାଏ। ଟାଟା। କାଁ ଭାଇ, ଫୁରସତ ନାଇଁ ମିଲେ। ତ ଏଇଟା ମୁଇଁ ଭରଲିନ ସାମାନ ପତର ଦେଖୁନ୍, ଆଉ ବେଲେ ଦିନେକର୍ ଲାଗି ତ ଯାଉଛେଁ, ଶାଢ଼ୀ ଗୁଟେ କଟନଟା, ଆଉ ଗୋଟେ ପିନ୍ଧିକରି ଯିମି ତ, ଆଉ କାଣା, ଆଉ ବେଶୀ ନି ନିନ, ଏତ୍କି ବେଗ୍ରେ ନେମି, ଛୋଟ ବେଗ୍ରେ। ଦ୍ୱାରିକା ଯାଉଥିଲେ ବସ୍ରେ, 2 ବଜେ ଆଡ଼େ ବସ୍ରେ ଯାଉଥିଲେ ଦେଖିଲି। ଏଇ ଭିଡ଼ିଓ ଦେଖୁଥିଲେ। ତାର ବୁଆ ସେ କୁଆଁରୁ କୁରା ଲଗେଇ ଦେଇଛେ, ବାଲ୍ ବୁଡ଼ା ଯେ ନି ଜାନି ନି ପାରବା ମୋର୍ ବାପା ବୋଲି। ବାପା ନାଇଁ ସେ ବୋଲତା ନା। ବର୍ଷାରେ ବୁଆ। ଲାଗ୍ବା ପରେ ଦିନ ତ ବର୍ଷା ଅଛି। ରବିବାର ଦିନ ବର୍ଷା ଅଛେ ବୋଲୁଥିଲେ, ଏ ତ ଶନିବାର ଦିନ ବର୍ଷା ହେଇଗଲାନ। ଲଗାବା। ଆଉ ଏଟା ଦେଖୁନ୍, ଏଟା ନାନୀ ଘରକେ ନେଇକରି ଯିବାର୍ ଲାଗି। ଆଉ ଏଟା ଦେଖୁନ୍, ଏଟା ପିଠା ବନା ହେଇଛେ, ଏଟା ନେଇକରି ଯିବାର୍ ଲାଗି। ଆଉ ଏଟା ସିଝା ପିଠା ଫେର୍, କାକରା ପିଠା। ବାହାରେ ପ୍ରବଳ ବର୍ଷା। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ 8:30 ଉପରେ ହେଇଗଲାନ, ବେଲେ 9 ବାଜବାକେ 20 ମିନିଟ୍ ଅଛେ। ଆଉ ଇହାଦେ ଯିବାର୍ ଲାଗି ଏଇଟା ବାହାରଲୁନ ବେଲେ ଆମର୍ ଛକେ ନିକେ 9 ବଜେ ବସ୍ ଲାଗ୍ବା। ଆଉ କେତେ ଆଉ ବସ୍ ଷ୍ଟାଣ୍ଡ ଯାଉଥିମୁ ବୋଲିକିରି ନିକେ ଭାବିଛୁଁ ଯେ କାଁ କରବେ, ଏତ୍କି ଜୋର୍ ବର୍ଷା ହଉଛେ ଯେ କେନ୍ତା କରି ଯାଏସୁଁ ଯେ ସାହସ ବହ, ଆମେ ସାରା ଚିନ୍ତାରେ ଅଛୁଁ। ଆଉ ଅଟୋ ଗୁଟେ କହେବାକେ ପଡ଼ବା, ଆଉ ଛକେ ଯିବାର୍ ଲାଗି ବି। ବାକି 9:45ରେ ବସ୍ ଷ୍ଟାଣ୍ଡରୁ, ସେନୁ ଗଭର୍ନମେଣ୍ଟ ବସ୍ ଷ୍ଟାଣ୍ଡରୁ ଛାଡ଼ବା। ଆଉ ଇହାଦେ ଏଇନେ 9 ବଜେ ବେଲେ 45 ମିନିଟ୍ ହେଲେ କାଁ କର୍ମୁ ବେଲେ ଭାବୁଛୁଁ ଡାଇରେକ୍ଟ ବସ୍ ଷ୍ଟାଣ୍ଡକେ ଯିମୁ କି ଇନକେ ଯିମୁ ଯେ ଦେଖସୁଁ। ବର୍ଷା ଟିକେ ଯଦି କମି ଯାତା ବେଲେ ବି ରକ୍ଷା ହେତା। ପୁରା କଣ୍ଟିନ୍ୟୁଅସ୍ 2 ଘଣ୍ଟା ହେଇଗଲାନ, 2-3 ଘଣ୍ଟା ହେଇଗଲାନ। ଆଜ୍ ସକାଲୁ ଏକା 12 ବଜେନୁ ବର୍ଷା ହଉଛେ ଯେ ହଉଛେ ଯେ, ବାକି ଇହାଦେ 3 ଘଣ୍ଟା ହେଲାନ ପୁରା ପ୍ରବଳ ବର୍ଷା, ଟିକେ ବି 5 ମିନିଟ୍ ଲାଗି ବି ନି ଛାଡ଼ବାର୍। ବେଲେ ନିକେ ଇଟା ବାହାରି ତ ସାରିଲିନ, କିଛି କାଣା ଜିନିଷ୍ ପତର୍ ବି କିଛି ନେବାର୍ ନିନ, ଯେହେତୁ ଦିନେକର୍ ଲାଗି, କାଲି ରାତି ଫେର୍ ଆମେ ରିଟର୍ନ କରମି ସେହି ବସ୍ରେ ଏକା। ଆଉ ଆନା ଜାନା ଦୁଇଟା ବସ୍ ଟିକେଟ୍ କରାହେଇଛେ। ଆଉ ମା ବି ତଲେ ହେଟା ସବୁ ବାହାରଲେନ, ପିଠା, ସିଝା ପିଠା, କାକରା ପିଠା ସବୁ ହେଟା ବନା ହେଇଛେ ନାନୀ ଘରକେ ନେବାର୍ ଲାଗି। କଡି, କାଁକାଣା ମାନେ ସବୁ ହେଟା ଘିନା ବିକା ସବୁ କରିଛନ୍। ଆଉ ଗୁଟେ ବସ୍ତେ ସାମାନ ହେଇଛେ, ମାର୍ ବେଗ୍ ଗୁଟେ, ମୋର୍ ବେଗ୍ ଗୁଟେ, ବେଲେ ଏତ୍କି ବେଗ୍ ଅଛେ। ଆଉ ଯେ ମୁଁ ବହୁତ ଡର୍ ଲାଗୁଛେ ଯିବାର୍ ଲାଗି। ବାକି ମୁଁ କେଭେ ବି, ଥରେ ଆସିଥିଲି, ବେଲେ ଭୁବନେଶ୍ୱର, ଗୁଟେ ହେନ୍ତା କାମ୍ ଥିଲା ଯାଇଥିଲି, ବେଲେ ଅମିତ ବସେଇ ଦେଇଥିଲା, ଥିଲେ ଅମିତ ଚାକିରି ନି କରିଥିଲି। ମୋର୍ ବାଲ୍ ଯେତେବେଳେ ଫାର୍ଷ୍ଟ ଷ୍ଟ୍ରେଟନିଂ କରିଥିଲି, ସେଥିର୍ ଲାଗି ଗଲା ବେଲେ ତାର୍ ସାଙ୍ଗେ ଯାଇଥିଲି, ଆଇଲା ବେଲେ ବସେଇ ଦେଲା ଯେ ନିକେ ଆଚାର୍ଯ୍ୟ ବିହାରରୁ। ତାପରେ ମୁଇଁ ଇଟା ଏକଲା ଆସିଥିଲି, ଇନେ ଉତରିଥିଲି। ଆଉ ଇଟା ସେକେଣ୍ଡ ଟାଇମ୍ ଇଟା ଗଲା ବେଲେ ତ ମା ଥିବେ କିଛି ନି, ଆସ୍ଲା ବେଲେ କାଲି ମୁଇଁ କେନ୍ତା କରମି ଯେ କିଏ ଜାନେ, ମତେ ସେଟା ଡର୍ ଲାଗୁଛେ। ଏକଲା ଟିକେ ଭଲ୍ ନି ଲାଗେ ଯିବାର୍ ଲାଗି। ଆଉ ହେତ୍କି ଦୁରିଆ ରାସ୍ତା ଫେର୍ ଇଟା, ଇନର୍ଟା କେନ୍ ସମ୍ବଲପୁର ବରଗଡ଼ ହେଲା ବେଲେ କିଛି କଥା ନି, ଭୁବନେଶ୍ୱର ଫେର୍ ରାତି ଟାଇମ୍, ବସ୍ ବୁସା କେନେ ଖରାପ୍ ଫରାପ୍ ନି ହେଇଯାଉନ ବର୍ଷା ଦିନ କିରି, ହେଟା ଡର୍ ନି ହେଲେ ଡର୍ ନ, ନି ହେଲେ କିଛି ନି। ବସ୍ ତେ ତ ପୁରା ସେଫ୍ ହେ, ଟ୍ରେନ୍ରୁ ଟିକେ ବସ୍ ମତେ ବେଶୀ ସେଫ୍ ଲାଗ୍ସି। ଆଉ ଚଲୁନ୍, ଆଉ ମୁଇଁ ଆପଣମାନଙ୍କୁ ଆଗକେ ବତଉଛେ କେନ୍ତା କରି ଗଲୁଁ, କାଣା କଲୁଁ ଦୁଇ ସାହସ ବହ ଯେ ଭୁବନେଶ୍ୱର, ବଲାଙ୍ଗୀର ଭୁବନେଶ୍ୱର। ଏଇଟା ଫାର୍ଷ୍ଟ ଟାଇମ୍ ଆମେ ଯାଉଛୁଁ ବସ୍ରେ। ବାପରେ ରେ। ହେ, କାଣା ଅଛି ସ୍ପେଶାଲ ଜିନିଷ ଯେ? ହେ ବେଗ୍ ରହିଲେ ଭରି ଦେଇଥିତେ, ବେଗ୍ ତ ଖାଲି ହେଇଛେ। ହେ ବେଗ୍ ଯେନ୍ ହେଟା, ହେ ବେଗ୍ରେ ନି ଭରିଦେଲ କେଁ? ଇଟା ବସ୍ ଷ୍ଟାଣ୍ଡରେ ବସ୍ ଅଟକିଛେ। ଇହାଦେ ଇଟା 9:40 କି 9:45ରେ ବସ୍ ଛାଡ଼ବା। ଆଉ ଇଟା ମୁଇଁ ପାଏନ୍ ବୋତଲେ ଘିନି ଆସିଥିଲି, ତଲକେ ଉତରି କରି, ଆଉ ଲାଇନ୍ ପଲେଇଛେ। ଆର୍ ବର୍ଷାର୍ ଲାଗି, ପ୍ରବଳ ବର୍ଷା, ଇହାଦେ ଟିକେ ଜଷ୍ଟ କମିଛେ। ଆଗରୁ ଯେନ୍ ଆମେ ତ ଆସିପାରମୁ କି ନି କିଏ ଜାନେ ବୋଲୁଥିଲୁ। ଆଉ ଆମର୍ ଛକେ ଏକା ଏଟା ବସ୍ ବସଲୁ। ଆଉ ଏଇଟା ଆମର୍ ବସ୍, ଆଜି ଆମେ ଲଲିତାରେ ଯାଉଛୁଁ, ଲଲିତା ବସ୍ରେ। ଆଉ ଏଇଟା ଦେଖୁନ୍, ସକାଲେ ସକାଲେ ପହଞ୍ଚି ଗଲୁନ। ବେଲେ ମୁଇଁ ଏଇଟା ବହୁତ ଲମ୍ବା ଭିଡ଼ିଓ ଗୁଟେ ଦେଇ ଦଉଛେଁ। ଆଜି ବି ଟିକେ ଟିକେ ଏଟା ଜଷ୍ଟ ସୁଟିଂ କରିଥିଲି। ଆଉ ଏଇଟା ଲିଜି ଆଉ ଅମିତାଭ ଆମକୁ ନେଇ ଆସିଥିଲେ, ଆଉ ଆସିଥିଲେ ନ ଆଗରୁ। ଆମେ ଜୟଦେବ ବିହାରରେ ଉତରିଲୁ, ଆଉ ଏଇଟା ତାକର୍ ଘରକେ ଯାଉଛୁ। ଆଉ 6th Avenue, ଯେନ୍ ମାନେ ଦେଖୁଛନ୍ ତ ଜାନିଥିବେ। ଆଉ ମୁଇଁ ସେ ବସ୍ ବାଲାକେ କହିଦେଇଛେଁ, ଆଉ ସେହି ବସ୍ରେ ଏକା ଆସ୍ଲା ବେଲେ ସ୍ଲିପର୍ ଗୁଟେ ରଖିଦେବ ବୋଲଛେ। ଆଉ ଏଇଟା ତାକର୍ ଦେଖୁନ୍, ଏଇଟା ତାକର୍ ଆପାର୍ଟମେଣ୍ଟକେ ପଲେଇ ଆସ୍ଲୁନ। ଆଉ ଇହାଦେ ଏଇଟା ଗାଧି ଗୁଧା ସାରିଲିନ, ଆଉ ସକାଲୁ ଏଇଟା ଟିକେ ଶୁଇଲି, ଶୁଇକିରି ଉଠିଲା ପରେ ଗାଧେଲି। ଆଉ ଏଇଟା ମୋର୍ ନାତେନ୍, ମୋର୍ ନାତେନ୍ ବି ନାଡ଼ୁ ହେଲାନ। ଆଉ ଏଇଟା ତାର୍ ସାଙ୍ଗେ ଫଟୋ ଭିଡ଼ିଓ ଟିକେ ଟିକେ ବନଉଥିଲି। ଆଉ ତାପରେ ଇହାଦେ ପୁରା ଏନ୍ତା ଝୁମରା ଲାଗୁଛେ, ରାତିରେ ଭଲସେ ବସି ବସିକିରି ଶୁଇ ଏକାନି, ପୁରା ମୁଡ଼୍ ମୁଡ଼ା ବି ଦୁଖେଇ ଯାଉଛେ। ଶୁଇବାର୍ ଲାଗି ବା ଶୁଇଲି ଟିକେ, ଏନ୍ତା ଘଣ୍ଟେ ଅଧେ ଶୁଇଲି। ଆଉ ଫେର୍ ଇହାଦେ ଯଦି ବେଶୀ ଶୁଇଦେବି ବେଲେ ଫେର୍ ରାତି ଫେର୍ ଯିବାର୍ ଅଛେ। ସେଥିର୍ ଲାଗି ନିକେ ବେଶୀ ନି ଶୁଇବାର୍ କଥା, ରାତିରେ ଅଚିନ୍ତା ଶୁଇଦେଲେ ନିକେ ସକାଲ ପାଗେ ବଲାଙ୍ଗୀରେ ପହଞ୍ଚି ଯିମି। ଦାଏଲ୍ କାଁ କରବ? ସେ ଦାଲ। ଓ। ନାଇଁ, ନାଇଁ, ନାଇଁ। ନା, ହେଇଯିବା ଯେ, ହେଇଯିବା। କି ଆଉ ଟିକେ ନେମି? ଆଉ ଟିକେ ଦଉଛେ। ଆଉ ଇଟା ଆମେ ନିକେ ଆମର୍ ଭାଞ୍ଜି ସାଙ୍ଗେ ଉପରକେ ଆସିଥିଲୁ କପଡ଼ା ଉଲବାର୍ ଲାଗି। ଦେଖୁନ୍, ଇନେ ପୁରା ବଲାଙ୍ଗୀରେ ବର୍ଷା ପ୍ରବଳ, ତାପରେ ଇନେ ଯେ ଖରା ହଉଥିଲା, ଆଉ ଇହାଦେ ଟିକେ ଟିକେ ବାଦଲ କଲା ଲାଗଲା ଯେ ନିକେ ଇଟା ଉପରକେ ଆସିଛୁ। ଆଉ ଇଟା ପୁରା ଲିଫ୍ଟରେ ଆସବାକେ ପଡ଼ସି ପୁରା ସାତ ଆଠ ମହଲା ଉପରକେ। ବେଲେ ଇଟା କପଡ଼ା ଏଟା ଉଲି ଆସିଛୁ, ଆଉ ଶୁଖି ବି ଗଲାନ। ସକାଲେ ହେଟା ନାନୀ ଆଉ ଲିଜି ଆସିକି ଶୁଖିଥିଲେ। ତାପରେ ଗଛ୍ ମାନେ ବି ଦେଖୁନ୍, କେନ୍ କେନ୍ ମାନେ ଏଟା ଗଛ୍ ମାନେ ବି ଜଗେଇଛନ୍ ଛାତ୍ ଉପରେ। ବାକି ପାଏନ୍ ଦେବାରଟା ମୁସ୍କିଲ୍ ଲାଗୁଥିବା, ଏତେ ଉପରକେ ଡେଲି ଲିଫ୍ଟରେ ଆସିକିରି ପାଏନ୍ ଦେବାରଟା। ଆଉ ଇଟା ଫେର୍ ଦେଖୁନ୍, ସନ୍ଧ୍ୟା ହେଇଗଲାନ। ଇଟା ଆମେ ଜୁଡ଼ିଓ ଟିକେ ଯିମୁ ବୋଲିକିରି ବାହାରିଛୁ ଇଟା। ଆଉ ହିଆଡ଼ୁ ହିଆଡ଼ୁ ଏକା ମତେ ବସ୍ରେ ବସେଇ ଦେବେ। ଆଉ ଇମାନେ ଇଆଡ଼େ ପଲେଇ ଆସବେ, ମୁଇଁ ବସ୍ରେ ବଲାଙ୍ଗୀର ପଲାମି। ଆଉ ହେଥିର୍ ଲାଗି ଇଟା ଥରେକେ ଏକା ବାହାରି ବୁହୁରା କରି ପଲଉଛେନ। ଆଉ ଇହାଦେ ଏଟା 6:30, 6, 6:30 ହେଇଗଲାନ। ଇନେ ତାର ମସ୍ତ ମସ୍ତ କଲେକ୍ସନ ଥିସି। ଆଉ ଇଟା ଦେଖୁନ୍, ଜୁଡ଼ିଓକେ ଆସ୍ଲୁନ, କାଣା ସେଟା ସେ ଇସା ପାଗଲ୍ ହଉଥିଲା ଯେ ନିକେ, ମୁଇଁ ତ ଦେଖିକରି କାବା ହେଇଗଲି। ହେନ୍ତା ସେ ରିଲାଏନ୍ସ ଭଲିଆ ସାମାନ୍, ଇନେ ଟିକେ ଶସ୍ତା ବୋଲସନ୍ ସବୁ, ଶସ୍ତା ଥିଲା, ବାକି ହେନ୍ତା ଭଲ୍ ସାମାନ୍ ତ ମତେ ନି ଲାଗ୍ଲା କିଛି, ହେନ୍ତା ଭଲ୍ କିଛି ନି ଲାଗ୍ଲା, ଯେନ୍ତା ନିକେ ମୁଇଁ ଆଉ ହେଟା କିଛି ନି ନେଲିନ। ଆଉ ଏଟା ସେ ନେଲ୍ ପଲିସ୍, ଲାଇନର୍, କାଣା କାଣା ମାନେ ହେନ୍ତାଟା ମାନେ ଆନିଦେବ ବୋଲିକରି କହେଲା। ଆଉ ହେଟା ଦେଖୁନ୍, ଇଟା ପଲେଇ ଆସ୍ଲୁନ ନୂଆ ବସ୍ ଷ୍ଟାଣ୍ଡକେ। ହେନୁ ହେଟା ଜୁଡ଼ିଓରୁ ତାର୍ ଲାଗି ହେଟା ଖାଲି ନେଲ୍ ପଲିସ୍, ଲାଇନର୍, ସେ ସେଣ୍ଟ, କାଣା କାଣା ଡିଓ ଡୁଆ ହେଟା ଆନିଦେଲି। ଆଉ ଏଟା ନୂଆ ଯେନ୍ ବସ୍ ଷ୍ଟାଣ୍ଡ ବନା ହେଇଛେ, ବାପରେ, ଏତେ ବଡ଼୍ ବସ୍ ଷ୍ଟାଣ୍ଡ ଯେ ନି କହନ, ପୁରା ମସ୍ତ ଲାଗଲା, ପୁରା ଏୟାରପୋର୍ଟ ଭଲିଆ ଫିଲିଂ ହଉଥିଲା ସେ ବସ୍ ଷ୍ଟାଣ୍ଡ ଭିତରେ। ତାପରେ ଏଇଟା ବସ୍ ବେଲେ ଇନୁ 9:30 ବଜେ ଇନେ ତକ୍, 9:30 ବଜେ ତକ୍ ଥିବା ବସ୍, ବେଲେ ଇନେ ମତେ ଚାଲ ବସେଇ ଦେବ ବୋଇଲି। ଆଉ ତାପରେ ଇମାନେ ଘରକେ ପଲାବେ। ଖର୍ଚ୍ଚା ହେଲେ ସେନେ ବାହାରିବ। ଆଉ ଇଟା ଦେଖୁନ୍, ଇଟା ମୁଇଁ ଉପରେ ବସିଲିନ, ସ୍ଲିପର ଗୁଟେ କରାହେଇଥିଲା ମୋର୍ ଲାଗି, ଆଉ ମୋର୍ ଭାଞ୍ଜି ଘରେ ଛାଡ଼ିକରି ପଲାଲେ। ତାପରେ ଇଟା ମୁଇଁ ଆରାମରେ ଶୁଇକରି ଯିମି, ସକାଲ ପୁଆକେ ବଲାଙ୍ଗୀର ପହଞ୍ଚି ଯିମି। କାଲିଠାନୁ ଆପଣମାନେ ବାବୁର ବାର୍ଥଡେ ଭିଡ଼ିଓ ମାନେ ଦେଖିପାରବେ। ତ ଆଜିର ଭିଡ଼ିଓ ତ ଇନେ ରଖୁଛେଁ, କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ସମସ୍ତଙ୍କୁ ବାଏ ବାଏ, ଗୁଡ୍ ନାଇଟ୍।